ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମର୍ ବି ହେନ୍ତା ଚାଲିଛେ। ଦେଖୁନ୍, ଆଜି ଇଟା ହଉଛେ 27 ତାରିଖ, ଭିଡିଓଟା ମୁଇଁ ଅପଲୋଡ କରି ନାଇଁ ପାରିଥାଇ, ତ ହେଇ ବର୍ଷା ବୁର୍ଷି ଲାଗି ବୋଲିକରି। ଇଟା ସକାଲୁ ଉଠଲୁଁ କି ଦୁଇ ମା ଝି, ତାର୍ ସାଙ୍ଗେ ଟିକେ ଗେଲ ମଜା ଖେଲି, ତାକେ କୁରି ରାମ୍ପି ଦେଲି, ତାର୍ ଲାଟ୍ରିନ୍ ଫେଟ୍ରିନ୍ ସେ କଲା, ତାକେ ନାସ୍ତା ପତର୍ ମେଡିସିନ୍ ଖୁଏଇଦେଲି। ଯେନ୍ ତାର୍ ଗୋଡ଼େ ଯେନ୍ ବାଜିଥିଲା, ଯେନ୍ ଆପଣଙ୍କୁ ଭିଡିଓରେ ଯେନ୍ ଦେଖିଥିଲେ ଆପଣମାନେ, ତାର୍ ମେଡିସିନ୍ ଫେଡିସିନ୍ ଖୁଏଇଦେଲି, ଇଟା ମୋର୍ ସାଙ୍ଗେ ଖେଲୁଥିଲା। ତାପରେ ଠିକ୍ ମୁଇଁ ଗାଧି ଯିମି କହେଲି, ଆଉ ଗାଧି ଯିବାର୍ ଲାଗି ବାହାରୁଥିଲି, ଆଉ ତାପରେ ଫେର୍ ଚଢ଼ି ବସିକରି ମୋର୍ ଦିହେଁ ଖେଲଲା। ତାକେ ଭୁର୍ତା ଭୁର୍ତି କଲି, ଆଉ ତାର୍ ମାମା ନୁ, ତାର୍ ଆଈ ନୁ ତାକେ ଦେଇଦେଲି। ଆଉ ମୁଇଁ ଗାଧି ବୁଡ଼ି କରି ପଲେଇ ଆଇଲି। ଆଇଲା ପରେ ଏତ୍କି ଜୋର୍ ବର୍ଷା ହେଇଛେ ଯେ କାଲିକା ନାଇଁ କହନ୍। ଯେନ୍ ମାନେ ଇନୁ ଥିବେ କି ଆମର୍ ସମ୍ବଲପୁର ଆଡ଼ର୍ ଯେ ଥିବେ, ସେମାନେ ଜାନିପାରବେ, ଏତ୍କି ଜୋର୍ ବର୍ଷା ଯେ ନାଇଁ କହନ୍। ଆଉ ଯେନ୍ ଖଟେ ଆମେ ଖେଲୁଛୁଁ, ମୋର୍ ଛୁଆ ଯେନ୍ ଖେଲୁଛେ, ଆମେ ବସିଛୁଁ, ଯେନ୍ ଶୋଇସୁଁ, ଏ ଖଟ୍ର ଅବସ୍ଥା କାଣା ହେବା ଟିକେ ପରେ ଆପଣମାନେ ଦେଖିବେ। ତ ଏତ୍କି ଜୋର୍ ବର୍ଷା ମାସେ ବି ନାଇଁ ଗଲୁଥାଇ, ଲେକିନ୍ ଏନ୍ତା ଗୁଟେ ମନୁଷ୍ ଲାଗି ଇନୁ ହେଇଛେ, ମୁଇଁ ତାକେ ବି ଦେଖେଇଦେମି। ଏତ୍କି ହଇରାଣ କରୁଛନ୍ ଯେ ନାଇଁ କହନ୍ ନ। ତ ଏନ୍ତା ସବୁ ଯଦି ଖରା ମାସର ବର୍ଷା ଯଦି ଏନ୍ତା ହଉଛେ, ତ ବର୍ଷା 4 ମାସକୁ ଆମେ କେନ୍ତା କାଣା କର୍ମୁ, ନିଜେ ଆପଣମାନେ ଭାବିକରି କହୁନ୍। ଆପଣମାନେ ଭିଡିଓ ଦେଖିଲେ ଜାନିପାରବେ। ତ ଦେଖୁନ୍ କେନ୍ତା ହେଇଛେ ଯେ।